ଆରୁ ଯେନ୍ଟା ହେଟା ହେଇଛେ, ଏଟା ମୋର୍ ବହେନ୍ଟା, ମୋର୍ କାକାର ଝିଟା। ଆରୁ ଇଟା ହେଇଛେ, ମର୍ଡର ହେଇଛେ, ଦୁଇ ତିନି ଚାରିଟା ପିଲା ମିଶିକରି କାମଟା କରିଛନ୍, ଯେନ୍ଟା କରିଛନ୍। ଆମକୁ 7 ବଜେ ଭିତରେ ପିଲା ଗୁଟେ କଲ୍ କଲା, ଆରୁ ତମର୍ ବହେନ୍କେ ଏନ ଛାଡ଼ି ଦେଇଛେ ମୋର୍ ସାଙ୍ଗଟେ, ନେଇଯାଅ ବଏଲା। ଆମେ ଯେତେବେଲେ ନେଇ ଆସ୍ନୁ କେ ଇ ଜାଗାରେ ନି ଥିନ ହେ। ଆରୁ ଏତ୍କେ ଆମେ ତଥାପି ଫେର୍ ଆମକୁ କଲ୍ କଲା, କଲ୍ କଲା ଆରୁ ଫେର୍ ଆମେ ଗମ୍ହାରୀ ଆଡ଼େ ଯାଅ ବଏଲା। ଗମ୍ହାରୀ ରାସ୍ତା ବି ଗନୁ, ଗମ୍ହାରୀ ରାସ୍ତା ନ ବି ହେ ଏରିଆ ସବୁ କିନ୍ଦ୍ରି କୁନ୍ଦ୍ରା କରି ଆଇନୁ, ହେ ରାସ୍ତା ବି ନି ପାଇନୁ। ଫେର୍ ଏତ୍କେ ମୁଇଁ 821କେ କଲ୍ କନି କେ ନନୀଟା କଲ୍ ଉଠାଲା ଆରୁ କହେଲା ଯେ ମତେ ବ୍ଲାକମେଲ୍ କରୁଛନ୍, ଗୁଟେ ଭିଡ଼ିଓଟେ ଅଛେ ଯେ ଭିଡ଼ିଓରେ ମତେ ବୁହି ବୁହା ଆନିଛନ୍, ଏନ୍ତା ସେନ୍ତା, ଆରୁ ମତେ ଯେନ୍ତା କଲେ ବି ନେଇ ଆଦା, ମତେ ମାରିଦେମୁ, ଉଚକି ଦେମୁ ବୋଲଛନ୍ ବଏଲେ। ଆର୍ ଏଇଟା ମାରି ଏଖା ଦେଲେ। ଯିଏ କଲ୍ କରିଥିଲେ ତାର୍ ନାଁ ଜାଣିଛ? ତାର୍ ନାଁ ତ ନି ଜାନି, ଟ୍ରୁ କଲର୍‌ରେ ବଳରାମ ସାହୁ ବାହାରୁଥିଲା। ଆମ ଏ ପାଟନାଗଡ଼ ପାଖର ବୋଲୁଥିଲା, ଆକ୍ଚୁଆଲି ଆମର ଇନର୍ କିନର୍ ଲୋକାଲ୍ ପିଲାଟେ ହେ। ସବୁ ଡିଟେଲ୍ ଫୁଲ୍ ଜାନିଛେ, ସବୁ ଜାନି। କେତେବେଲେ ତମର ଭଉଣୀକେ ନେଲେ? ଆଉ ତ ହଁ, ହେତେ ଟାଇମ୍ ବଜେ ଭିତରେ, 2, 3, 4 ବଜେ ଭିତରେ। ଆମେ ହେତେ ଟାଇମ୍‌ରେ ଯାଇଛେ ବୋଲି ଭାବନୁ, ଆମେ 6 ବଜେ ଭିତରେ ହେତ୍କେ ନୁରିଛୁଁ। ବଞ୍ଚିଥିଲା ବେଲେ ତମର ଭଉଣୀ କାଁ କହୁଥିଲେ, କେତେ ଜଣ ପିଲା ଆଣିଛନ୍ ବୋଲି କହୁଥିଲେ? ହେତେ ତ ନି କହି ଦାଦା, ଇନ ଦୁଇଟା ପିଲା ଅଛନ୍, ଆରୁ ହାଡ଼େ କିନ୍ ଆଡ଼େ କିଏ ଗୁଟେ ଆସ୍ଲା ଯେ କଥା ହେଇଯାଇଛନ୍, ଏନ୍ତା ସେନ୍ତା, ଆରୁ ମତେ ଇନ ରଖି ପକେଇଛନ୍, ଏନ୍ତା ସେନ୍ତା ଦା, ତୁଇ ନେଇ ଆ ବଏଲା ଯେ କେନ୍ ଜାଗାରେ ଅଛୁ କହ, ମୁଇଁ ନେଇ ଯିମି ବଏନି ଯେ ଅନ୍ଧାରେ ଅଛେଁ ଦା, ଜାନି ନି ପାରବାର୍, ଏନ୍ତା ସେନ୍ତା। ଆରୁ ମତେ ଆମର୍ ବାଙ୍କିବାହାଲ୍ ଯିବାର ରାସ୍ତା ସେଟାଡ଼େ ଅଛନ୍, ହେ ରାସ୍ତାରେ ମୁଇଁ ଏଇଛେଁ ଏକା ଇନ ଅଛେଁ, ମତେ ନେଇ ଆ ବଏଲା କେ, ଠିକ୍ ଅଛେ, ଯାଉଛେଁ ମୁଇଁ ବଏନି କେ କଲ୍ କାଟିଦେଲା, କଲ୍ କିଛି ଆନ୍ସର୍ ନି। ଅଭିଯୋଗ ତ ଯେ ହେ ଯେନ୍ତା ମାରିଛେ, ହେତାକେ ବି ହେନ୍ତା ଦଣ୍ଡ ମିଲବାର କଥା। ନା, ନା। ଏଟା ହତ୍ୟା କରାଯାଇଛି। ହଁ, ଏଟା ହତ୍ୟା ଏକା କରାଯାଇଛି। ଫାଁସି ନି ମିଲବାର ତ, ନ୍ୟାୟ ନି ମିଲବାର ତ ନି ଛାଡ଼ୁ। ଯେନ୍ତା ହି 15 ବର୍ଷିଆ ଟୁକେଲ୍ ଗୁଟେ ବି। ଫିଲ୍ଡିଂ ଦଉଥିଲେ କେଁ? ନାଇଁ, ନାଇଁ, ହେତେ କିଛି। ଅନିତା କଠାର। କେତେ ବରଷ? ଆମର 15 ବରଷ ହଉଛି। ଇଟା ମୋର୍ ଦାଦାର୍ ଝିଅ, ମୋର୍ ଝିଆରୀ। କାଣା ହେଇଛେ ବୋଲି ତମେ ଭାବୁଛ? ଇଟା ହତ୍ୟା ହେଇଛେ, ମାରି ଦେଇଛନ୍। ସେ ଯେନ୍ତା ମାରିଛେ, ତାହାକେ ନି ମାରବାର୍ ତକ୍, ଆମକେ ନ୍ୟାୟ ନି ମିଲବାର୍ ତକ୍ ନି ଛାଡ଼ୁ। ଯେତେ ଦୂର୍ ତକ୍ ଯିବାର୍ ପଡ଼ବା ଯିମୁ। କେତେବେଲେ ତମର ଝିଆରୀକେ କିଡନାପ କରି ନେଇଥିଲେ? କିଡନାପ କରବାଟା ତ ମୁଇଁ କାମ୍ କରି ଯାଏସି, ଘରେ ନି ରହେ। ମୁଇଁ ଆସବାର୍ କେ ଆଇନି କେ ଏନ୍ତା ସେନ୍ତା ବଏଲା କେ ତାର୍ ସାଙ୍ଗ ଘର୍ ଯାଇଥିବା କି କେନ୍କେ ଯାଇଥିବା ବୋଲିକିରି ଆମେ ଗାଁରେ ନୁରା ଖୁଜା କନୁ। ହଁ। ପଛେ ହେତ୍କେ ତାକେ ସେ ଫୋନ୍ କଲା କେ ଜାନ୍ଲୁ କେ ତାପରେ ନେଇ ଯାଇଛନ୍। ଅମକା ଜାଗାରେ ଅଛନ୍, ଆସ ବଏଲା କେ ଆମେ ଆସିଥିନୁ। କେତେ ଜଣ ପିଲା ଏନ୍ତା କାଣା ଭାବୁଛନ୍ ଆପଣ? ହେଟା ତ ନି ଜାନି ପାରବାର୍। ଜଣେ କଥା ହଉଥିଲା, ଆର୍ ଜଣେ ତ ହେଟା ଦୁଇଟା ବାବୁ ସାଙ୍ଗେ ଆମେ ଥିନୁ। ହତ୍ୟା କରିକରି ଏନ୍ତା? ହଁ, ହତ୍ୟା କରିକରି ଝୁଲେଇ ଦେଇଛନ୍ ହେଲା। ଯଦି ବି ଉଚକି ହେଇଥିତା ବଏଲେ ତ ହେ ଜାଗାରେ ମାଟି କେନ୍ତା ରିଛି ହେବା ଗୋ। ଇଟା ପୁରା ହତ୍ୟା ହେ। କାଣା ତମେ ଦାବି ରଖୁଛ? ଦାବି ବଏଲେ ହେ ଇ ଯେନ୍ତା ଇତାକେ ଝୁଲେଇଛନ୍, ତାହାକେ ବି ଝୁଲାଲା ଯାକୁରି। ଆମର୍ କିଛି ଦାବି ନି, ସେ ଯେନ୍ତା ମାରିଛେ ହେନ୍ତା ମାରଲା ଯାକୁରି ତାହାକେ। ହେଟା ଆମର୍ ଅଭିଯୋଗ।